ହ୍ୟାଲୋ ଗାଇସ୍, ନମସ୍ତେ। ଭଲ୍ ଅଛ କିନି ସମସ୍ତେ? ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍‌ରେ ଅଛେଁ। ତ ଗାଇସ୍, ଦେଖ, ରାଏତ୍ ବେଲେ ସକାଲ ପଉଛେ ଇଟା, ସକାଲ ପଉଛେ, ଆଉ ଇଟା ଆମେ ଦୁଇ ମା ଝି ବାହାରିଛୁଁ ଖେତ୍‌କେ ଯିବାର୍ ଲାଗି। ତ ଗାଇସ୍, ଦେଖ, 5 ବାଜିକରି 5 ମିନିଟ୍ ହେଲାନ, ଆଉ ଆମେ ବାହାରିଛୁଁ ଇଟା ଖେତ୍‌କେ ଯିମୁ। ଆମର୍ ଖଲାକେ ଟିକେ ଦେଖମୁ, ଭେଲ୍ ଛତି ଛୁତା ଫୁଟିଛେ କେଁ ବୋଲି, କହୁଡ଼ କୁଡ଼ା ହେଇଛେ କେଁ ବୋଲି। ତ ଆମେ ଇହାନି ଯିମୁ ଖେତ୍‌କେ। ଆମେ ବାରି ବାଟୁ ଯିମୁ ଇହାନି, ଆମର୍ ବାରି ଆଡୁ। ଆମର୍ ସଉରି ଚିଙ୍ଗରି ସୁନ୍ଦରୀକେ ଦେଖମା, ଦେଖିନେମି ଚାଲନ୍। ଅନ୍ଧାର୍ ହେଇଛେ ଟିକେ ଟିକେ, ବେଲେ ସକାଲ ପଉଛେ ଇହାନି। ତ ଗାଇସ୍, ଦେଖ ମୋର୍ ଚିଙ୍ଗରିକେ, ଆର୍ ଏଇନ ଶୁଇଛେ। ବସ୍ତା ଗୁଟେ ପାରି ନେଇଛୁଁ, ଆଉ ପୁଆଲ୍ ବି। ବସ୍ତା ଗୁଟେ ପାରି ନେଇଛୁଁ, ତାର୍ ଉପରେ ଶୁଇବା ବୋଲି। ଆମର୍ ସୁନ୍ଦରୀ ଇନ ରହୁଛେ, ତାହାକେ ଇନ ରଖସୁଁ ଆମେ। ଆମର୍ ସଉରିକେ ତଲି ଗୁହାଲେ ବାନ୍ଧସୁଁ, ସେ ଟିକେ ଏକଲା, ବୋଲେ ଟିକେ ଦୂରେ ରହେସି ହେଟା, ହେତକର୍ନୁ। ହେ ସୁନ୍ଦରୀ ମାରସି ତାକେ ସଉରିକେ। ହେ ସୁନ୍ଦରୀ ସଉରିକେ କେନ୍ତା ଯେ ମାରି ଧଇସି। ତ ଗାଇସ୍, ସକାଲ ପଉଛେ ଏଟା ଦେଖ, ଆଉ ଆମେ ବାରି ବାଟୁ ଯିମୁ ଆମର୍ ଖେତ୍‌କେ। ଏ ବାରି ବାଟୁ ଗଲେ ପାଖ୍ ପଡ଼ବା, ଆଉ ଗାଁ ଖୋଲ୍ ବାଟୁ ଗଲେ ଟିକେ କିନ୍ଦ୍ରି କରି ଯିବାର୍ ପଡ଼ବା, ବେଲେ ଦୂର୍ ପଡ଼ବା। ବେଲେ ଆମେ ଜଲ୍ଦି ଯାଇକରି ଖେତୁଁ ଜଲ୍ଦି ଆସ୍ଲେ ଯେ ଘରକେ ଫେର୍ ଗୁରସ୍ ଦେବେ ସେ ସୁନ୍ଦରୀଟା, ଆଉ ଫେର୍ ସୋସାଇଟିକେ ଗୁରସ୍ ନାଇଁ ଦେଲେ ଯେ। ଅନ୍ଧାର୍ ଅଛେ, ଲାଇଟ୍ ମାନେ ଜଲୁଛେ, ଘର୍ କେନ୍ତା ଦିଶୁଛେ ଦେଖ, ତିନିଟା ଲାଇଟ୍। ଦେଖିଲେ ଅଜୀବ୍ ଲାଗ୍ସି ରାତି। ତିନିଟା ବଲ୍ବ ଜଲୁଥିସି। ବାରି ବାଟୁ ଗଲେ ଟିକେ ଜଲ୍ଦି ପହଞ୍ଚି ପାରମୁ, ଜଲ୍ଦି ଆସି ପାରମୁ ଆମେ। ବେଲେ ହେଥିର୍ ଲାଗି ଆମେ ବାରି ବାଟୁ ଯାଉଛୁଁ। ତ ଗାଇସ୍, ଇଟା ଗୁଟେ ଡୁଲି ଥିଲା, ବଡ଼ଟେ ଡୁଲି, ଆଉ ଇ କୁନେ ଚୁଆଁଟେ ଥିଲା। ବେଲେ ଇଟା କୁଡ଼େଇ କରି, ମାଏଟ୍ କୁଡ଼େଇ କରି ଇଟାକେ ମାଛ ଚାଷ୍ କରବେ ଯେ ବଢ଼ିଆଟେ ବନ୍ଧ ମତାଲ୍ କରିଛନ୍ ଇ ଡୁଲିକେ। ଆଉ ଇ ଆରେ ଡୁଲିନ, ଆଉ ଇ ରାଇଟ୍ ସାଇଡ୍ ଡୁଲି ବି ତାକର୍ଟା ଏ, ଇନ ଧାନ୍ କରସନ୍, ବେଲେ ପଲ୍ହା ରୁଆବେ। ଆଉ ଇ ଡୁଲି କୁଡ଼େଇ କରି ଇଟା ମାଛ ଚାଷ୍ କରୁଛନ୍, ଗଲା ବର୍ଷ ହେଲାନ। ଇ ରାଇଟ୍ ସାଇଡ୍ ଡୁଲିଟା ଇଟା ବଡ଼୍ ଢିପାଟେ ଥିଲା, ଇ ଅଧା ଧୁର୍। ଆଉ ସିଆଡ଼କେ ଡୁଲି ଥିଲା, ଇ ମେଢ଼ ମୁଣ୍ଡା ଅଲଗେଇ କରି ଇଟା ବଡ଼୍ ଗୁଟେ ଡୁଲି ବନେଇଛନ୍। ତ ଗାଇସ୍, ସାହାଦେ ରୋଡ୍, ଆମେ ପାଖେ ପହଞ୍ଚି ଗଲୁନ। ଆଉ ଇଟା ଦେଖ ଆମର୍ ଗାଁର୍ ପାଏନ୍ ଟାଙ୍କି। ତ ଗାଇସ୍, ଆମେ ପହଞ୍ଚି ଆସିଲୁନ ରୋଡ୍ ପାଖେ। ଇଟା ମେନ୍ ରୋଡ୍ ବୋଲସିନ। ଆମର୍ ଲାଗି ତ ମେନ୍ ରୋଡ୍ ଏଇଟା। ପକ୍କା ରୋଡ୍ ବନେଇଛନ୍। ଆଉ ଏଟା ଆମର୍ ଗାଁର୍ ପାଏନ୍ ଟାଙ୍କି। ହେ ଗାଁ ଖୋଲ୍ ବାଟୁ ଟିକେ ଦୂର୍ ପଡ଼ିଥିତା ଆମକୁ। ଆମେ ଖେତ୍ ବାଟୁ ଆସ୍ଲୁ, ପାଖ୍ ପଡ଼ଲା। ଅନ୍ଧାର୍ ହେଇଛେ ଟିକେ, ସାପ୍ କୁଟିଆ ଲାଗି ଟିକେ ଡର୍ ଏ। ଫେର୍ ବି ଆମେ ଆରି ଆରି ପଲେଇ ଆଇଲୁ, ଟିକେ ଉଖିଆ ଦିଶୁଥିଲା। ହେନ୍କେ ଯୋଉ ଖେତ୍‌କେ ଆମର୍ ଖଲାକେ ଜୋନ୍ ଜୋନ୍ ସକାଲ୍ ପେନ୍ ଯିବା। ଅଧା ତାକର୍ ଖେତ୍ ମାନକେ ଆସି ବସ୍ଲେନ ଲୋକମାନେ। ସକାଲୁ ତ ତାକର୍ ଡୁଲି ମାନକର୍ ପାଏନ୍ ଦେଖବେ, ଧାନ୍ ଦେଖବେ କେନ୍ତା ହେଇଛେ ଯେ। ଆମେ ବି ଆଜକା ଯାଉଛୁଁ, ଆମର୍ ଖଲାକେ ଟିକେ ଦେଖମୁ, ଖେତ୍ ଖଲା କେନ୍ତା ହେଇଛେ ଯେ, ପାଏନ୍ ମାନେ କେନ୍ କେନ୍ କଟା କୁଟି ଲାଗ୍ବା କେଁ। ତ ଗାଇସ୍, ଇଟା ବହୁ ଗୁଟିକର୍ ଖେତ୍ ଏ, ବେର୍ ବେର୍ସା କରୁଛନ୍। ହେ ଲଟା ଘିଚ୍ଲା ଜାଗା କେତେ ସଫା ଦିଶୁଛେ ଦେଖ, ଓଟା ଲଟା ମାନେ ଫିର୍ ଅଛେ, ଘିଚୁଛନ୍। ଇଟା ଧନିଆ ପତର୍ ଏ। ଇ ତାକର୍ ଚାଷ୍ କରା ଦେଖିଲେ ମତେ ଜହ ଭଲ୍ ଲାଗ୍ସି। ତ ଗାଇସ୍, ରୋଡ୍ ଦେଖ, ଇଆଡ଼େ ପୁରା ଲମିଛେ, ପୁରା ତୁରଙ୍ଗା ଗାଁ ତକ୍ ଲମିଛେ, ତୁରଙ୍ଗା ଫିର୍ ମିଲ୍ ଛକ୍ ତକ୍। ତ ଗାଇସ୍, ଇଟାକେ ଦେଖ, କେନ୍ତା ଦେଖୁଛେ ଯେ ମତେ। ମୁଇଁ ମୋବାଇଲ୍ ଧରିଛେଁ, ତାହାକେ ଦେଖଉଛେଁ ବେଲେ ମତେ କାଣା କରୁଛେ କା ବୋଲୁଛି। ବେଲେ ମତେ ପିଟବା କି ଢେକଲ୍ ମାରବା ବୋଲୁଛି, ଆଉ ମତେ ଦେଖୁଛି। ଆମର୍ ଡୁଲି ମାନେ ପହେଲା ପଡ଼୍ସି, ଆମେ ବନ୍ଧି ଖେତ୍‌କେ ଆସ୍ଲେ। ଆଘ ଆମେ ଦୌଡ଼ି ଆସୁଥିଲୁ ଇ ରୋଡ୍ ଆଡ଼କେ। ଇ ରୋଡ୍ ତ ଆଘ ବେଲେ ଧର୍ସା ଥିଲା ବେଲ୍ ବୁଲା। ଇଟା କଲା ରୋଡ୍ ବନେଇଛନ୍ ଯେ ତ ଯେଇ ଆସି ହଉଛେ ଭଲ୍ କରି, ନାଇଁ ହେଲେ ଯେଇ ଆସି ନାଇଁ ହଉଥାଇ। ତ ଗାଇସ୍, ଦେଖ ଆମର୍ ଡୁଲି ମାନେ କେତେ ପାଏନ୍ ଭରିଛେ ଯେ। ଇଟା ଆମର୍ ବଡ଼୍ ଡୁଲିକେ ଆମେ ପଲେଇ ଆସ୍ଲୁ। ସେ ହେ ଟିକେ ଟିକେ ଉଖିଆ ହେଇ ବସ୍ଲାନ। ମୋର୍ ମା ତ ପଲେଇ ଗଲାନ କେତେ ଦୂର୍, ଆଉ ମୁଇଁ ପଛାଡ଼େ ରହିଯାଇଛେଁ। ତ ଗାଇସ୍, କେତେ ପାଏନ୍ ଯାଉଛେ ଦେଖ, ଇଟା ଆମର୍ ବଡ଼୍ ଡୁଲି ନ। ଯେତେ ଉପର୍ ସେଟାଡୁ ପାଏନ୍ ଆସୁଛେ। ଇଟା ଆମର୍ ବଡ଼୍ ଡୁଲି ନ ପେଇ ଗେସି, ଆଉ ଇଟା ବୋଲେ ବନେଇଛନ୍ ବ୍ରିଜ୍ ମତଲଟା ରୋଡା ଯେ ଇଟା ଯାଉଛେ ହେଟା ପାଏନ୍। ଆଉ ଦେଖ ଆମର୍ ପଲ୍ହା କେଡ଼େ କେଡ଼େ ହେଲାନ ଯେ। ଶାଗୁଆ ଦିଶୁଛେ, ଅଧା ତ ନାଇଁ ଆଙ୍କିବାର୍ ତେଲ୍। ସେ ଆଡ଼ଟା, ସେ ପହେଲା ଡୁଲିଟା ଆମେ ଆଘ ପକେଇଥିଲୁ, ଆଉ ଇଆଡ଼ଟା ପଛେ ପକେଇଥିଲୁ। ବାକି ଇଆଡ଼ଟା ବଡ଼ ବଡ଼ ଦେଇଛେ, ସିଆଡ଼କେ ପାଖକେ ଗଲେ ଯେ ଜଣାଯିବା କେଡ଼େ କେଡ଼େ ହେଲାନ ଯେ ପଲ୍ହା। ତ ଗାଇସ୍, ମୋର୍ ମା ପଲେଇ ଗଲାନ ସାହାଦେ କେତେ ଦୂରକେ, ଆଉ ମୁଇଁ ପଛାଡ଼େ ରହିଯାଇଛେଁ ଇଟା। ଏଟା ଦେଖ, ମୋର୍ ମାଉସୀ ଘରେ ଧାନ୍ ବୁନିଛନ୍ ଏଟା। ମୋର୍ ମା ତ ଯାଉଛେ ଖଲାକେ ଏଟା। ଆଉ ମୁଇଁ ବି ତାର୍ ପଛେ ପଛେ ଯିମି ଇହାନି ଖଲାକେ। ଉକିଆ ହଉଛେ ଧୀରେ ଧୀରେ କରି। ଆଉ ଏ ଡୁଲି, ଉପରିଆ ଡୁଲି, ମାନେ ଆମେ ଏଥି ଧାନ୍ ବୁନି ନେଇଛୁଁ। ପହ୍ଲା ନାଇଁ ରୁଉନ ଏଥି, ପାଏନ୍ ନାଇଁ ରହେ ଜହ। ତ ଗାଇସ୍, ଇ ସିଧା ସିଧା ଆମେ ମସ୍ଟିକରା ଯାଏସୁଁ। ସେନ ବି ଆମର୍ ଡୁଲି ବେଲେ ଆଁଟ୍ ଥିଲା ସେନୁ। ଇହାନି ତ ନାଇନ, ବିକି ନେଲୁଁ। ହେନ୍ତା ଆମର୍ କାମ୍ ପଡ଼ଲା ବେଲେ ଅସୁବିଧା ହେଲା ଯେ। ଆଉ ଇଟା ଦେଖ ଆମର୍ ଡୁଲି ମାନେ, ଇ ଡୁଲି ମାନେ ସବୁ ବୁନା ହେଇଛେ। ହେତ୍କି ପାଏନ୍ ନାଇଁ ରହେ ଇ ଡୁଲି ମାନକେ। ଉପରିଆ ଡୁଲି ଏ ବେଲେ ହେତ୍କି ପାଏନ୍ ନାଇଁ ରହେ। ତ ଇଟା ମୋର୍ ମାମୁଁ ଘରର୍ ଡୁଲି ଏ, ଏମାନେ ପହ୍ଲା ରୁଆବେ। ଇ ଗୁଟେ ଡୁଲି ନାଇଁ ରୁଏଁ, ତାର୍ ଆଗର ଡୁଲି ରୁଏଛନ୍ ମତେ ଲାଗୁଛେ। ସେଟା ଦିଶୁଛେ ରୁଆଲା ମେତାଲ୍। ଆଉ ଇ ଡେବ୍ରି ସିରାଡେ ଆଉ ଭୁଜନି ସିରାଡେ ତ ଆମେ ଛତି ବେଟସୁଁ। ଫୁଟସି, ଛତି ଫୁଟସି, ଭୂତ ମଙ୍ଗଲା ଛତି, ଭଇଡ଼ାନ୍ ଛତି। ବେଲେ ଆମେ ଏନ୍ତା ସଖାଲୁ ଆଏସୁଁ ଆଉ ଛତି ନୁରସୁଁ। ଇ ଡୁଲି ନ ପହ୍ଲା ରୁଆବେ ମେତାଲ୍ ଲାଗୁଛେ, ଯେତେ ପାଏନ୍ ଅଛି ଯେ। ଯେତେ ହେନ୍ତା ତଲିଆ ଡୁଲି ମାନେ ଜହ ପାଏନ୍ ଯେନ୍ ଯେନ୍ ଡୁଲି ମାନକେ ରହେସି, ସେମାନେ ପହ୍ଲା ରୁଆସନ୍। ଧାନ୍ ବୁନଲେ ତ ପାନି ଉପଲି ଯିବା, ନାଇଁ ହେଲେ କୁହି ଯିବା ଧାନ୍। ଆଉ ବେଲେ ହେଥିର୍ ଲାଗି ପହ୍ଲା ରୁଆସନ୍। ତ ଗାଇସ୍, ଇଟା କେଭେ ଦିନେ ଆମର୍ ଡୁଲି ଥିଲା। ଇହାନି ବିକି ନେଇଛୁଁ ମୋର୍ ମାମୁଁ ଘରନୁ। ଇଟା ପହ୍ଲା ରୁଏଛନ୍। ଇ ଡୁଲି, ସେ ଡୁଲି। ଇ ଡୁଲି ମାନେ ସବୁ ପହ୍ଲା ରୁଉଛନ୍ ଇଟା। ଓ ହେ ଖାଲି ମୁହଁ ଡୁଲି ଯେନ୍ ପହ୍ଲା ଦେଖଲା, ହେଟା ଖାଲି ନାଇଁ ରୁଇବାର୍ ତେଲ୍। ହେଟା ପହ୍ଲା ପକେଇଛନ୍। ଇ ମାମୁଁ ଘରେ ସବୁ ବର୍ଷ ପହ୍ଲା ରୁଆସନ୍ ଇ ଡୁଲି ମାନକେ। ପାତାଲ୍ ବୋରିଂ ଅଛେ ବେଲେ ହେନ୍ତା ଅସୁବିଧା ବି ନାଇଁ ହୁଏ ତାକର୍, ଯଦି ଶୁଖିଗଲା, ପାଏନ୍ ନାଇଁ ବର୍ଷିଲା ବେଲେ। ଆଉ ବର୍ଷା ହେଲେ ତ ଜହ ଭଲ୍ ଏ ପହ୍ଲା ରୁଆଲାଟାକେ। ତ ଆମେ ମସ୍ଟିକରା ପାଖେ ପହଞ୍ଚି ଆସ୍ଲୁନ। ସେ ହେଟା ଦେଖ, ହେଟା ଡୁମ୍ରି ଏ। ହେନ ବୈଷ୍ଣୋ ଦେବୀ ଆଉ ତିରୁପତି ବାବା ଅଛନ୍, ବୋଇଲେ ମନ୍ଦିର୍ ବନେଇଛନ୍ ତାକର୍। ଇ ଆମର୍ ଖେତ୍କେ ଆସ୍ଲେ କି ମସ୍ଟିକରାକେ ବେଲେ ମନ୍ଦିର୍ ମାନେ ଦିଶ୍ସି। ତ ହେନୁ ଚାଲ ମସ୍ଟିକରାକେ ଦେଖିନେମି, ହେନୁ ତିରୁପତି ମନ୍ଦିର୍ ଆଉ ବୈଷ୍ଣୋ ଦେବୀ ମନ୍ଦିର୍। ତ ଗାଇସ୍, ଇ ମୁଡ଼ା ଦେଖ କେଡ଼େଟେ ହି ଅଛି ଯେ, ଯେ ହେଲେ ବି ଡରବା ଇନ ଗାଧବାର୍ ଲାଗି, ମତେ ବି ଡର୍ ଲାଗ୍ସି। ତ ପହଞ୍ଚିଲୁ ଆମେ ଆମର୍ ମସ୍ଟିକରାକେ। ଇନ ବଡ଼ଟେ ଆମ୍ ଗଛ୍ ଆଉ ସେ ମହୁଲ୍ ଗଛ୍ ଅଛେ। ତ ଗାଇସ୍, ଦେଖ, ହେଟା ତିରୁପତି ମନ୍ଦିର୍ ଏ। ଅଧା ଦିଶୁଛେ, ବୋଇଲେ ଟିକେ ଟିକେ ଟିପି ଦିଶୁଛେ। ଆମର୍ ମସ୍ଟିକରାନୁ ଦିଶସି ତିରୁପତି ମନ୍ଦିର୍। ଆଉ ବୈଷ୍ଣୋ ଦେବୀ ମନ୍ଦିର୍ ଦେଖ, ସେ ହେଟା ଶିଖ୍ ମାନେ ଦିଶୁଛେ, ବୋଇଲେ ଟିପିଟା ମନ୍ଦିର୍ର ଟିପି ଦିଶୁଛେ। ଯେତେବେଲେ ପୂଜା ହେନ୍ତା କରସନ୍, ଦୁର୍ଗା ପୂଜା, କାଏଁ କାଏଁ ପୂଜା ବେଲେ ହେନ୍ତା ଇ ଖେତ୍ ବାଟୁ ବଡ଼ ଭାଗି ଲୋକ୍ ଯାଏସନ୍ ଆମର୍ ଗାଁର୍। ଆଉ ଅଧା ମେନ୍ ରୋଡ୍ ବାଟୁ ଯାଏସନ୍ ଚାଲତେ, ଅଧା ଇ ଖେତ୍ ବାଟୁ ଯାଏସନ୍। ଖେତ୍ ବାଟୁ ଟିକେ ପାଖ୍ ପଡ଼୍ସି। ଆଉ ମେନ୍ ରୋଡ୍ ବାଟୁ ଟିକେ, ବୋଇଲେ ଗାଁକୁଲ୍ ବାଟୁ ଟିକେ ଜହ ଦୂର୍ ପଡ଼୍ସି, କେନ୍ଦ୍ରି କରି ଯିବେ ବେଲେ। ଆଉ ଆମେ ଖେତ୍ ବାଟୁ ଯାଏସୁଁ, ଆମକୁ ପାଖ୍ ପଡ଼୍ସି। ହେ ଦେଖ, ବୈଷ୍ଣୋ ଦେବୀ ମନ୍ଦିର୍ ଇନୁ ଦିଶୁଛେ ଆମର୍ ମସ୍ଟିକରାନୁ। ତ ଗାଇସ୍, ଆମେ ମସ୍ଟିକରାନୁ ପଲେଇ ଆସ୍ଲୁ। ଇହାନି ଯାଉଛୁଁ ଖଲାକେ। ପାଏନ୍ ବର୍ଷିବା ବୋଲି ମୁଇଁ ଛତା ଆନିଛେଁ ହେଟା। ମୋର୍ ମା'କେ ଧରିଥୁଁ ବଏଲି, ଭିଜି ଗଲେ ମୁଡ଼୍ ଟିକେ ଖରାପ୍ ଲାଗ୍ସି, ଭଲ୍ ନାଇଁ ଲାଗେ। ତ ଗାଇସ୍ ଦେଖ, ତ ଗାଇସ୍, ହେ ଭିତରେ ଆମର୍ ମୁଡ଼ା ଅଛେ। ଆଉ ଇଟା ମୋର୍ ମାମୁଁ ଘରର୍ ଖେତ୍ ମାନେ, ଇଟା ମାନେ ସବୁ ଲାଗିକରି ଅଛେ। ଇଆଡ଼େ ସିଆଡ଼େ ସବୁଟା ମାମୁଁ ମାନଙ୍କର୍ ଖେତ୍ ମାନେ। ଇଟା ଆମର୍ ମାମୁଁ ଗାଁ ଏ ବେଲେ ମାମୁଁ ମାନେ ଅଛନ୍ ସବୁ। ନିଜର୍ ମାମୁଁ ନାଇନ, ହେନ୍ତା ପରାର୍ ମାମୁଁ ମାନେ ଅଛନ୍। ତ ଗାଇସ୍, ଆମକୁ ଇ ଜମିନ୍ ଲାଗି ଜମିନ୍ ବିକବାର୍ କେ ପଡ଼ଲା। ଏନ୍ତା ଆମର୍ ଅସୁବିଧାଟେ ଥିଲା ଆଘୁ, ଆମେ ତ ଜନମ୍ ନାଇଁ ହେଇଥାଇ କିହି। ତ ଗାଇସ୍ ଦେଖ, ଏଇଟା ଖୁବ୍ ଛତି ଏ। ଯୁଡ଼େ ଏକା କର୍ମା ବୋଲଛେ, ମୋର୍ ମା ଉନା ନ ବୋଲଛେ। ଓଟା ଟିକେ ଥରା ଏ ବେଲେ ଡରୁଛେ ମୋର୍ ମା ଛତି ତୁଲବାର୍ କେ। ହେଲେ ଆମେ ଛତିକେ ନାନ, ଖୁଛତିକେ। ତ ଗାଇସ୍, ଦେଖ, ସକାଲ ପେଇଁ ଗଲାନ। ଓ ଆମେ ଯାଉଛୁଁ ମସ୍ଟିକରା ନୁ ଇହାନି ଖଲାକେ। ଏଟା ଏନ୍ତା ବାଟ୍ ହେଇଛେ। ଇଟା ବି କଲା ରୋଡ ମତଲବ ବନେଇ ନେତେ ବେଲେ ଠିକ୍ ହେତା। ଇ ବାଟୁ ବି ଯାଇ ଆସି ହେତା। ଫେନ୍ ବର୍ଷା ମାସେ ଟିକେ ଜହ କେଚକେଚା ଲାଗ୍ସି, ଏନ୍ତା ହେସି ଯେ ଇଟା। ଇ ଡୁଲି ଆମର୍ ସୁଖା ହେଇଯାଇଛେ ଦେଖ। ପୁରା ଜହ ପାଏନ୍ ବର୍ଷିଲେ ଯାଇ, ବନି କରି ପାଏନ୍ ବର୍ଷିଲେ ଯାଇ ଡୁଲି ଥି ପାଏନ୍ ରହେସି। ଉପର୍ ଡୁଲି ଏବେଲେ ସବୁ ତଲକେ ପଲାସି, ତଲର୍ ଡୁଲି ମାନେ ସବୁ ଚୁଇ ନେସି ପାଏନ୍। ତ ଇଟା ଉକିଆ ହେଇଗଲାନ, ଆମେ ଯାଉଛୁ ଇହାନି ଖଲାକେ। ଭେଲ୍ ଛତି ଛତା ଫୁଟିଥିବା କେଁ ବୋଲି ମୁଇଁ ବି ତରା ତରାକେ ଦେଖତେଲ୍ ଯାଏସି। ଭୁଦୋ ମାସେ ତ ଭୁଦୋ ମଙ୍ଗଲା ଛତି ଫୁଟସି, ଆଉ ଇହାନି ନାଇଁ ଫୁଟେ। ବିଘିନେନ୍ ଛତି ଗୁଟେ କେବେ ଗୁଟେ ଫୁଟସି ନ। ଫିର୍ ବି ଆମେ ମସ୍ଟିକରାକେ ଆସ୍ଲେ ତରା ତରାକେ ଦେଖି ଦେଖସୁଁ। ମୁଇଁ ଟିକେ ଜହ ଦେଖ୍ ନିଘା କରିଥିସି, ଭେଲ୍ ଫୁଟିଛେ କେଁ ବୋଲି ଛତି। ହେଲେ ନା ଫୁଟବାର୍ ତାଏଲ୍ ଛତି ମାନେ। ତ ଗାଇସ୍, ଦେଖ, ଇଟା ମୋର୍ ମାସି ଘରର୍ ଡୁଲି, ମାନେ ଧାନ୍ ବୁନିଛନ୍, ମଝି ନାଇନ ଧାନ୍। ଇଟା ଫେର୍ ଖୁଚା ଦେବାର୍ କେ ପଡ଼ବା। ତ ଆମେ ପହଞ୍ଚି ଆସ୍ଲୁ ରୋଡ ପାଖ୍କେ, ଇଟା ହାଦେ ରୋଡ ଆସ୍ଲାନ। ତ ଗାଇସ୍, ଇ ସିଧା ଯାଏସନ୍ ତୁରୁଙ୍ଗା, ଡୁଙ୍ଗରି ପଡ଼ସି ବାଟେ। ତ ଏ ଦେଖ, ଆମର୍ ଡୁଲି ଏଟା। ଇ ମୋର୍ ମାସି ଘରର୍ ଡୁଲି ଥି ବୋଲେ ଠାନ୍ ଠାନ୍ ହେରା ଧାନ୍ ନାଇନ, ନାଇଁ କରି ଖୁଚା ଦେବେ। ମୁଇଁ ପହଞ୍ଚି ଆସ୍ଲି ଆମର୍ ଖଲାକେ, ମୋର୍ ମା ତ ଗଲାନ। ତ ଦେଖ, ଆମର୍ ଖଲା ଏଟା। ତ ଇହାନି ଆମେ ଛତି ଦେଖମୁ। ଇ ଆମର୍ ଖଲା ନାଇଁ ଘୁରବାର୍ ତେଲ୍, ଟାଇମ୍ ନାଇଁ ହେବାର୍ ଧାନ୍ କବାର୍ କରୁଛୁଁ ବେଲେ। ନହେଲେ ଖଲାକେ ଟିକେ ଘୁଲି ନେଲେ ଠିକ୍ ହେତା। ଏଇଟା ଦେଖ, ଠୁସ୍ କଲା ଗଛ୍, ଠୁସ୍ କଲା ଶାଗ୍ ବି ଖାଏସନ୍ ପରେ ଭଲ୍ ଏ। ଆଉ ଏଇଟା ବିନା ପଏସା ଦେଇକରି ତୁନ୍ ଖେଲା ମେତାଲ୍ ଏ କଲା। ତ ଗାଇସ୍, ଦେଖ, କେତେ ଛତିଟେ ଫୁଟିଛେ ଯେ ଆମର୍ ଖଲା ଥି ବଡ଼ଟେ ଛତି ହେବା। ତ ଗାଇସ୍, ଛତିକେ ହେନ୍ତା ନାଇଁ ଘିଚନ୍, ଅଧା ଦୁରୁ ଘିଚଲେ ତାର୍ ଯେନ୍ ଥିସି ତାର୍ ତଲର୍ଟା ଚିର୍ ମେତାଲ୍ଟା, ହେଟା ଯଦି ଥିବା ବେଲେ ଫିର୍ ଛତି ଫୁଟସି ପରେ। ତ ଏଇଟା ଦେଖ, କେଁ ଛତି ଏ ଯେ, ଖତ୍ ଛତି ମାନେ ଫୁଟିଛେ। ଇ ଛତି ଯଦି ପୁଆଲ୍ ଛତି ହେତା ବେଲେ ଜହ ଭଲ୍ ହେଇଥିତା। କେଜି ପାକ୍କି ଛତି ହେଇଥିତା ଆମର୍ଟା। ତ ଗାଇସ୍, ଆମର୍ ପୁଆଲ୍ ଏନ୍ତା ପଡ଼ିଛେ। ଇଥର ଆମେ ଆମର୍ ଇ ଖଲାନ ପୁଆଲ୍ ନାଇଁ ଗଦେଇ ଆମେ, ନାହେଲେ ଜହ ଛତି ଫୁଟିଥିତା। ସାପ୍ କଟେ ଡର୍ ଟିକେ ଇନକେ, ଯେନ୍ତା ହେଇଛେ ଯେ ଲଟା ମାନେ ଅଛେ। ଆଉ ଥରେ ମତେ ବେଛୁ ଲେଛେ ନେଇଥିଲା ଇନ, ଇ ପୁଆଲ୍ ଲଢ଼ଉଥିଲି ଆଉ ବୋଲେ ଛତି ଫୁଟୁଛେ କେଁ ବୋଲି ଦେଖୁଥିଲି ଆଉ ମତେ ଥରେ ବେଛୁ ଲେଛେ ନେଲା। ତ ଗାଇସ୍, ସେ ଛତି ଦେଖ କେନ୍ତା ଭଲ୍ ଦିଶୁଛେ। ମୋର୍ ମା ପୁଆଲ୍ ଟିକେ ଉଡ଼େଇ ନେସି ବେଲେ ଆଉ ଦୁଇଟା ଛତି ହେଇଛେ। ତ ଗାଇସ୍, ଅଧା ଦୁରୁ ତୁଲୁଛେ ମୋର୍ ମା, ଦେଖ ଛତିକେ। ଅଧା ଦୁରୁ ତୁଲଲେ ହେ ତଲ ହେ ଯେନ୍ ରହିଯିବା ହେ ଚେର୍ ମେତାଲ୍ଟା, ହେଟା ଫେର୍ ଛତି ହେସି ପରେ। ବେଲେ ହେଟା ଥିଲେ। ଓ ଇ ଛତିକେ ଆମେ ଯେନ୍ ହଲ୍ଦି ପାଏନ୍ ଥି ଦେଇକରି ଯେନ୍ ଧୁଇମୁ, ହେ ହଲ୍ଦି ପାଏନ୍ ଆନିକରି ଯଦି ପୁଆଲେ ଫେର୍ ପକାମୁ ବେଲେ ଫେର୍ ଛତି ମାନେ ଫୁଟବା ଇନ। ତ ଇଟା ଅଧା ଅଧା ଦୁରୁ ଛିଡ଼ଉଛେ ମୋର୍ ମା ଛତିକେ, ତିନିଟା ଛତି ଫୁଟିଛେ। ବେଲେ ଆଜକା ଆମେ ଛତି ତୁନ୍ ଖାଏମୁ। ତ ଗାଇସ୍, ଛତି ତୁନ୍ ବେଲେ ପୁଆଲ୍ ଛତି ତୁନ୍ ମାଂସ ତୁନ୍ ମତେ ଲାଗ୍ସି। ତ ଗାଇସ୍, ଦେଖ, ଆମର୍ ତିନିଟା ଛତି ଫୁଟିଛେ। ତ ଗାଇସ୍, ଇଟା ବିନା ସାର୍ ଉଷୋ ଦିଆ ବାଲା ଛତି ଏ। ବେଲେ ଜହ ଭଲ୍, ଜହ ଭଲ୍ ଏ। ସାର୍ ନାଇଁ କି ଉଷୋ ନାଇଁ। ଇଟା ଦେଶୀ ପୁଆଲ୍ ଛତି ଏ। ଆପେ ଆପେ ହେଇଛେ। ଇଟା ପୋକ୍ ଖେଇନେଇଛେ ଟିକେ। ଇ ଛତିକେ ମୁଇଁ ଛତା ବୋଲିକରି ଉଢ଼େଁ ଆଘୁ ସାନ୍ଟେ ଥିଲି ବେଲେ। ଭଲ୍ ଲାଗେ ବେଲେ ଏନ୍ତା କରବାର୍ ଲାଗି। ଛତା ଦେଖ ଛତା ବୋଲୁଁ ଆଉ ଆମେ ଖେଲୁଁ ଛତିକେ ଦେଖଲେ। ଛତି ମାନେ ତୁଲି ଆନୁ, ଏନ୍ତା ମୁଡ଼େ ଦଉଁ। ତ ଇଟା ଫିର୍ ଫୁଟବା, ମୋର୍ ମା ପୁଆଲ୍କେ ଢାପି ନଉଛେ ଏଥି। ତ ଗାଇସ୍, ଦେଖ, ଇଟା ଆମର୍ ଖଲା ଏନ୍ତା ହେଇଛେ। ଜଲ୍ଦି ଗଲା ଖଲାକେ ଘୁରଲେ ଯାଇ, ନାହେଲେ ଛତି ଚୁରାବେ ନ। ଆଉ ଅଧା ଲୋକ୍ ଅଛନ୍ ଯେ ଏନ୍ତା ରାତି ରାତି ଆଏସନ୍, ବେଲେ ଏନ୍ତା ସକାଲ ପୁଆ ପୁଆ ବୁଢ଼ୀ ପୁରୁ 4 ବଜେ, 3:30କେ ଏନ୍ତା ଆଏସନ୍ ଆଉ ଛତି ଚୁରାସନ୍। ଏ ଆମଟା ବାଟ୍ ତରା ଏ, ବେଲେ ତ ତାହାକୁ ସହଜ ହେଇଯିବା ଛତି ନେବାର୍ ଲାଗି। ତ ଗାଇସ୍, ଆମଟା ଯେ ତିନିଟା ଛତି ଫୁଟିଥିଲା, ମୁଇଁ ଛତା ବନେଇ କରି ଉଢ଼ୁଛେ ତାକେ। ମୋର୍ ମା ହେନ୍ତା କାଏଁ କରୁଛୁ ବୋଲଛେ, ଛତିକେ ଭାଙ୍ଗି ଭୁଙ୍ଗା ଯିବା ବୋଲଛେ। ସକାଲ ପେଇଁ ଗଲାନ, ଇହାନି ଘରକେ ଯାଇକରି ମୁଇଁ ଗୁରସ୍ ନେଇଦେମି ସୋସାଇଟି ନିକେ। ତ ଜଲ୍ଦି ଗଲେ ଯେ ଘରକେ ଆମେ, ଲେଟ୍ ହେଇଯିବା ନାହେଲେ। ତ ଗାଇସ୍, ଦେଖ ଆମର୍ ଖେତ୍ ଖଲା କେନ୍ତା ଅଛେ ଯେ ଡୁଲି ମାନେ, ଆମର୍ ଡୁଲିକେ ଇହାନି ଦେଖ କେନ୍ତା ଦିଶୁଛେ। ପଲ୍ହା ପକେଇଛୁଁ। ଭୁତିଆର୍ ମିଲଲା ତ ଭଲ୍ କଥା ଏ, ଆଉ ଯଦି ଲେଟ୍ ହେଇଗଲା, ଭୁତିଆର୍ ନାଇଁ ମିଲଲା ବେଲେ ଫେର୍ ପଲ୍ହାଟା ଚେରିଆ ହେଇଯିବା ଜହ। ଆଉ ପଲ୍ହା ରୁଇଲା ବେଲେ ଜଲ୍ଦି ଜଲ୍ଦି ନେ ଉସ୍କେ ବେଲେ ଲେଟ୍ ହେବା ପଲ୍ହା ରୁଇବାରଟା। ତ ଗାଇସ୍, ବୁଢ଼ା ଆସୁଛେ ଦେଖ, ହେଲୋ ବୁଢ଼ା ବୋଲସିଁ ଯେ ହାଏ କରସି ବୁଢ଼ା। ତ ଏଇ ବୁଢ଼ାକେ ଯେନ୍ ଦେଖସି ମୁଇଁ, ହେଲୋ ବୁଢ଼ା ବୋଲସି, ମତେ ବି ହାଏ କରସି। ବୋଲେ ଦାଦା ବୋଲସୁଁ ଆମେ, ଲାଗ୍ସି, ଆମେ ଟିକେ ଟିକେ ଲାଗ୍ସୁଁ ଏଇ ବୁଢ଼ାନୁ ସଭେ। ଯେନ୍ ଯେନ୍ ମାନେ ଦାଦା ବୋଲସୁଁ ଆମେ, ସାଙ୍ଗ ହେଇଥିସୁଁ ବୋଲେ ବୁଢ଼ାକେ ଟିକେ, ବୁଢ଼ା ସାଙ୍ଗେ ଟିକେ ଲାଗି ନେସୁଁ ହେନ୍ତା। ହେଲୋ ବୁଢ଼ା ବୋଲେ ହେଲୋ। ସକାଲ ବେଲାନ ବେଲେ ଇହାନି ସଭେ ଖେତ୍ ଖଲା ମାନକୁ ଆସବେ ତାକର୍ ପେନ୍ ଦେଖି, ଡୁଲି ମାନେ କେତେ କେତେ ହେଇଛେ କେନ୍ତା ଯେ। ତ ଆମେ ତ ଅନ୍ଧାରୁ ଆସିଥିଲୁ, ଟିକେ ଟିକେ ଉଜୁଲ ହଉଥିଲା ଆଉ ସକାଲ ପଉଥିଲା ଆଉ ଆମେ ଆସ୍ଲୁ। ଇହାନି ଘରକେ ଯିମୁ। ଆମେ ଇଆଡ଼କେ ଆଘ ରନିଂ ଆସୁଁ, ଦୌଡ଼ି ଜହ ଭଲ୍ ଲାଗେ ସାଙ୍ଗ ହେଇକରି ଆସ୍ଲେ। ପିଲାମାନେ ସାଙ୍ଗ ହଉଁ ଆଉ ଆମେ ଇଆଡ଼କେ ଦୌଡ଼ି ଆସୁଁ। ତ ଗାଇସ୍, ଦେଖ ଆମର୍ ଡୁଲି ମାନେ କେତେ ପେନ୍ ଭରିଛେ ଯେ। ଉଧଲିଲେ ହେବା, ସବୁ କାଦୁଅ ହେଇଯିବା ଦେହ ଗୋଡ଼ ମାନେ। ଇଟା ମାନେ ସବୁ ପଲ୍ହା ରୁଆବେ। ତ ଗାଇସ୍, ଦେଖ ଆମର୍ ଗାଁର୍ ପେନ୍ ଟାକି ହେଟା। ହେତେବେଲେ ରାଏତ୍ ହେଇଥିଲା ବେଲେ ନାଇଁ ଦିଶୁଥାଇ। ତ ଗାଇସ୍, ଇ ବାଟୁ ହେତେବେଲେ ଆମେ ଆସିଥିଲୁ, ବାରି ବାଟୁ। ଇ ବାଟ ଟିକେ ରାଏତ୍ ଥିଲା ବେଲେ ଜନା ନାଇଁ ଯାଉଥାଇ। ଇ ଦୁହି ସାଇଡ୍ ଆଡ଼େ ଡୁଲି ଡୁଲି ମାନେ ଅଛେ, ଆଉ ଆମେ ଏର୍ ବାଟୁ ଇଟା ଜାନା ଆନା କରସୁଁ। ଖରା ମାସେ ଇ ବାଟୁ ସାଇକେଲ୍ ଯାଇ ଆସି ହେସି, ଆଉ ଇ ମାସେ ତ ଯାଇ ନାଇଁ ହୁଏ କାଦୁଲ୍ ଲାଗି। ଇ ବାଟୁ ଆମର୍ ଘରଟା ପାଖ୍ ପଡ଼୍ସି, ଆଉ ଗାଁଖୁଲ୍ ବାଟୁ ଗଲେ କିନ୍ଦ୍ରି କରି ଟିକେ ଦୂର୍ ପଡ଼୍ସି। ତ ଗାଇସ୍, ଇଟା ଦେଖ ସେ ଡୁଲି ଏ, ଇନ ମାଛ ଚାଷ୍ କରୁଛନ୍ ଗଲା ବର୍ଷରେ, ଆଉ ଏଥର ବି କରବେ। ଇଟା ତ ଆଉ ଜହ ପେନ୍ ଭରି ଯାଇଛେ। ଇନ ଲୋକ୍ ଗାଧସନ୍ ବି, ଇ ପେନ୍ ଟିକେ ଅଁଟି ଯିମା ବେଲେ ଇନ ଗାଧବେ। ହେଲେ ଇଟା ସବୁ ଆଡ଼ର୍ ପେନ୍ ହେଇଛେ, ଟିକେ କେଚକେଚା ଦିଶୁଛେ ପେନ୍, ମାଟିଆ ମେତାଲ୍। ଇ ବାଟୁ ଆମେ ଖେତ୍କେ ଆନା ଜାନା କରସୁଁ। ଆଉ ବଡ଼୍ ଭାଗି ଲୋକ୍ ସଭେ ଯାଏସନ୍, ଆମର୍ ପରାର୍ ସଭେ ଯାଏସନ୍, ଇ ବାଟୁ ଆନା ଜାନା କରସନ୍ ଖେତ୍କେ। ତ ଗାଇସ୍, ଇନ ଗୁଟେ ବଢ଼େ ଢୋଡ଼ାଟେ ଥିଲା ଆଘ। ଇଟାକେ ଅଲଗେ ଅଲଗା କରି ବେଲେ ସେ ମାଏଟ୍କେ ସମାନ କରି କରି ଇଟା ଚୁଆଁ ବନେଇଛନ୍। ଇହାନି ବଡ଼ଟେ ଚୁଆଁ, ବଡ଼ଟେ ଚୁଆଁ ଆଉ ଝୁରି ଚାଷ୍ କରୁଛନ୍, ମାଛ ଚାଷ୍। ତ ଦେଖ ଗାଇସ୍, ମୋର୍ ମା ପହଞ୍ଚି ଗଲାନ। ଏଇଟା ତେତେଲ୍ ଗଛଟିଏ, ହେନ ଦେବତା ବାହାରିସି ବୋଲସନ୍। ସେ ହେଟା ଦେଖ, ଆମର୍ ଗାଁ ଖଲର୍ ରୋଡ୍ ହେଟା। ତ ଗାଇସ୍, ଇ ତେତେଲ୍ ଗଛ୍ ନ ଭୂତ୍ ବାହାରିସି ବୋଲସନ୍। ମୋର୍ କାକା ବି ପରେ ଦେଖିଛେ, କହୁଥିଲା ଦିନେ। ଇ ତେତେଲ୍ ଗଛ୍ ନ ଭୂତ୍ଟେ ପରେ ଗଛ୍ ଉପରୁ ପରେ ତଲକେ ଡେହକି ନେଲା। ଆଉ ଛମ୍ ଛମ୍ କଲା ପରେ, ସତେ କି ମିଛେ ଯେ କହି ନାଇଁ ପାରେ, ବାକି ତାପରେ ହେନ୍ତା ବୋଲିକରି କହେଲା। ଓ ଆମେ ଯେତେବେଲେ ସାନ୍ଟେ ଥିଲୁ ବେଲେ ଇ ତେତେଲ୍ ଗଛ୍କେ ଜହ ଇଟା ମାରୁ ଆମେ, ଭୂତ୍ ଅଛେ ବୋଲିକରି। ହେଲେ ଇ ବାଟୁ ଟିକେ ଗଲେ ଟିକେ ଅଜିବ୍ ଲାଗ୍ସି, ଡର୍ ଲାଗ୍ସି। ତ ଗାଇସ୍, ଦେଖ, ଇଟା ଘର୍ ମାନେ ଆସ୍ଲା। ଇଟା ଗୁଟେ ମିଲ୍ଟେ ଏ, ଧାନ୍ ପିସାସୁଁ ଆମେ ଇନ। ଆମର୍ ଗାଁର ବଡ଼ଭାଗି ଲୋକ୍ ଇନକେ ଧାନ୍ ପିସେଇ ଆନସନ୍, ଅଲଗା ଗାଁନୁ ବି ଆନସନ୍ ଧାନ୍ ପିସେଇ। ତ ଗାଇସ୍, ଇ ବୁରୋ ଗଛ୍କେ ଦେଖ। ବୋଲେ ଭଲ୍ ଲାଗ୍ସି ବୁରୋ ଜହ। ଆମେ ଇନିର୍ ବୁରୋ ଝାରି ଆଏସୁଁ ବୁରୋ ଆଚାର୍ କରବାର୍ ଲାଗି, ଆଉ ବୁରୋ ତୁନ୍ ବି। ବୁରୋ ଆଚାର୍ ଜହ ଭଲ୍ ଲାଗ୍ସି ଗୁର୍ ଦେଲାଟା। ଚିନି ଦେଲାଟା ହେତ୍କି ଭଲ୍ ନାଇଁ ଲାଗେ, ଗୁର୍ ଦେଲାଟା ଜହ ଭଲ୍ ଲାଗ୍ସି। ଆଉ ବୁରୋ ତୁନ୍ ବି ଖାଏସନ୍ ଲୋକ୍ ରାନ୍ଧି କରି। ତ ଗାଇସ୍, ଦେଖ, ଇଟା ଆମର୍ ବାରିଆଡ଼ର୍ ଡୁଲି ମାନେ। ଇଟା ମାନେ ପଲ୍ହା ରୁଆବେ ମେନ୍ତା ଲାଗୁଛେ। ଅଧା ଥି ବୁନୁଛନ୍ ଆଉ ଅଧା ରୁଆବେ ପଲ୍ହା। ସେହେ ଭିତରେ ଅଛେ ଆମର୍ ଘର୍। କେତେ କେଚକେଚା ହେଇଛେ ଦେଖ, ଇଆଡ଼ର୍ ପାହାଡ଼ ମାନେ ଟିକେ ଇଟା। ଇ ଜାଗା ତ ଜହ କେଚକେଚା ହେସି। ସେହିଟା ଆମର୍ ବାରିଆଡ଼େ। ଦେଖ, ଗଦା ହେଇଛେ ଇଟା। ଇଟା ଦେଖ କେତେ କେଚକେଚା ହେଇଛେ ଯେ। ଇ ବାଟୁ ଟିକେ ଯେଇ ନାଇଁ ହୁଏ, ଅସ୍କର୍ ଲାଗ୍ସି ଯିବାର୍ ଆଏବାର୍ କେ। ହେନୁ ଚୁଆଁ ଗୁଟେ ଅଛେ, ଆମେ ହେନକେ ପେନ୍ ନେଇ ଆସୁ। ଆମର୍ ଯଦି ପେନ୍ ପୁନା ନାଇଁ ଆସ୍ଲା ବେଲେ, ସପ୍ଲାଇ ପେନ୍ ନାଇଁ ଆସ୍ଲା, ଆମେ ହେନକେ ନେଇ ଯାଏସୁ ପେନ୍। ତ ଗାଇସ୍, ଆମେ ଘରକେ ପହଞ୍ଚି ଆସ୍ଲୁ। ଆମର୍ ବାରିଆଡ଼େ ଦେଖ, ପେନ୍ ଟିକେ ବର୍ଷିଛେ, ଏଇଟା କେଚକେଚା ହେଇଛେ। ହେ ବାଟେ ତ ଜହ କେଚକେଚା ହେଇଥିଲା ହେଟା। ଦେଖ ମୋର୍ ସଉରୀକେ ଦେଖୁଛେ, ମୋର୍ ସଉରୀ। ସଉରୀ ଖତ୍ ଲାଗିଛେ ତାର୍ ମୁହେଁ। କେନ୍ତା କରସି ଦେଖବ, ଖାଲି ଚାଟ୍ମି ବୋଲସି ସେ। ସଉରି ଶୁନସି ମୋର୍ କଥା ଜହ। ସଉରି ବୋଇଲେ ଏକେସାରି କାନ୍ ଡେରି ଥିବା ନ। ରାତି ବି ଯଦି ଟିକେ ଡାକଲେ ସଉରି ବୋଇଲେ କାନ୍ ଏକେସାରି ଡେରି କରି ମତେ ବୋଇଲେ ଶୁନସି ମୋର୍ କଥା। ଦେଖ କେନ୍ତା କରୁଛେ ଯେ। ସଉରି ବୋଲମି ବୋଇଲେ ତାର୍ ମୁହଁକେ ପାଖ୍କେ ଆନବା। ରେତ୍ ବୋଲସି କି କାଣା କର ବୋଲସି ଯେ ବୁଆ। ଚାଟମି ବୋଲଛେ। ତାର୍ ଇ ଯେନ୍ ଚାଟବା ବୋଇଲେ ହାତ୍ ଜଲାସି। ତ ଗାଇସ୍, ମୋର୍ ସୁନ୍ଦରୀକେ ଦେଖ। ତାର୍ ଛୁଆ ସିଆଡ଼େ ବନା ହେଇଛେ। ଇଟା ଗୁଣିଆ କୁହୁଲୁଛନ୍ ମୋର୍ ବାପା। ସକାଲ ପହେଲେ ଗୁଣିଆ ଜହ ବୁରସନ୍। ଆ ଦେଖ ମୋର୍ ଚିଙ୍ଗରିକେ। ଓଇ ଚିଙ୍ଗରି। ଚିଙ୍ଗରି ପାଖ୍କେ ନାଇଁ ଆସେ, ଡରସି ଟିକେ, ପଲାସି ଟିକିଲା ମେତାଲ। କଡ଼ି ଛୋଟ ମୁହଁ, ଇତାର୍ ନେହି ନାଇଁ ଝଡ଼ବାର୍ ତେଲ୍। 21 ଦିନ ନାଇଁ ହେବାର୍ ତେଲ୍ ଇତାର୍ ନେହି ନାଇଁ ଝଡ଼ବାର୍ ତେଲ୍। ଆଉ 21 ଦିନ ହେଲେ ପରେ ଏନ୍ତା କେର୍ ଗୁରସ୍ ପରେ ପୂଜା ଥି ଲଗାସନ୍ ପରେ। ତ ଗାଇସ୍, ସେ ଚିଚିଆ ମାନକୁ ଦେଖ, କିନ୍ଦ୍ରୁଛନ୍, ବାହାରିଥିଲେ ଇହାନି ମତେ ଦେଖିଲେ କି ଫେର୍ ଭିତରକେ ଢୁକି ଗଲେ। ତାର୍ ମା ତ ଡୁଙ୍ଗୁଛି, ଓ ଦେଖୁଛି। ଇହାନି ଗୁରସ୍ ଦୁଇବେ ନା, ଗୁରସ୍ ଦୁଇବାର୍ ତେଲ୍। ଇଟା କୁହୁଲଉଛନ୍, ଗୁଣିଆ କୁହୁଲାଲେ ଯେ ଗୁରସ୍ ଦୁଇ ହେସି, ନାଇଁ ହେଲେ ମଶା ମାନେ ଯେତ୍କି ଚାବସନ୍ ଯେ ନାଇଁ କହ। ଇ ତାଙ୍କୁ ଦେଖ କାଁ କରୁଛନ୍ ଯେ, ତାର୍ ମାକେ ଦେଖ କେନ୍ତା ଡୁଙ୍ଗୁଛି ଯେ କୁକୁରା। ଚିଆଁ ମାନେ କିନ୍ଦ୍ରୁଛନ୍। ତ ଗାଇସ୍, ମୁଇଁ ଘରକେ ପହଞ୍ଚି ଆସଲି। ଅଥା ବିଥା ଲାଗି ଯାଉଛେ ହେତ୍କି ଦୂରରୁ ଆସୁନ୍ ଆସୁନ୍। ତ ଗାଇସ୍, ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରିଦେବେ। Bye bye guys.